ତ ବହୁତ ସାରା ଭାଇମାନେ ଇନଷ୍ଟାଗ୍ରାମ କ୍ରିଏଟର ଅଛନ୍, ହେଲେ କାହାକେ ବି ଜଣା ନାଇଁ ନ ଇନଷ୍ଟାଗ୍ରାମରୁ ପଇସା କେନ୍ତା କରି କମାବାର୍ ହେସି। ତ କେନ୍ତା କରି ଇନଷ୍ଟାଗ୍ରାମରୁ ଆପଣମାନେ ଇନକମ୍ କରିପାରବେ, ପର ମନ୍ଥ 15ରୁ 20 ହଜାର ଟଙ୍କା ଆରାମସେ ଆପଣମାନେ ଇନକମ୍ କରିପାରବେ। ତ ସେ ଟ୍ରିକ୍ ଆପଣମାନେ ଯଦି ଜାନିଥିବେ ବୋଲେ ଯାଇକରି କମେଇ ପାରବେ। ତ କେନ୍ତା କରି ଇନଷ୍ଟାଗ୍ରାମରୁ ଆପଣମାନେ 15ରୁ 20 ହଜାର ଟଙ୍କା ଇଜିଲି କମେଇ ପାରବେ, ଇ ଭିଡିଓରେ ପୁରା ପ୍ରୋସେସ ଆପଣମାନକେ ଷ୍ଟେପ୍ ବାଇ ଷ୍ଟେପ୍ ବତାମି। ତ ଆପଣମାନଙ୍କର ଯଦି 10K, 20K, 15K ଯଦି ଭ୍ୟୁ ଆସୁଛେ ବୋଲେ ଆରାମସେ ଆପଣମାନେ ଇନଷ୍ଟାଗ୍ରାମରୁ ପଇସା କମେଇ ପାରବେ। ତ ଦୁଇ ତିନିଟା ଟିପ୍ସ ଆପଣମାନକେ ଦେମି, ସେ ଟିପ୍ସ ମାଧ୍ୟମରେ ଆପଣମାନେ ଇନଷ୍ଟାଗ୍ରାମରୁ ବହୁତ ପଇସା ଇନକମ୍ କରିପାରବେ। ତ କେନ୍ତା କରି ଇନଷ୍ଟାଗ୍ରାମରୁ ପଇସା କମାବେ, ସବୁ କିଛି ଡିଟେଲ୍ସ ଆପଣମାନକେ ବତାମି। ଭିଡିଓକେ ଲାଷ୍ଟ ତକ୍ ଦେଖ, ବିନା ସ୍କିପ୍ କରିକି ଭିଡିଓକେ ଲାଷ୍ଟ ତକ୍ ଦେଖ, ଆପଣମାନକେ ସବୁ କିଛି ଡିଟେଲ୍ସ ଇ ଭିଡିଓରେ ଦେଖବାର୍ ଲାଗି ମିଲିଯିବା। ତ ଚାଲ, ଭିଡିଓକେ ଶୁରୁ କର୍ମା। ତ ଇନଷ୍ଟାଗ୍ରାମରୁ ଆପଣମାନେ ମନିଟାଇଜ୍ କରିକି ପଇସା କେବେ ବି ନାଇଁ କମେଇ ପାରନ୍। ତ ଯେନ୍ତା ୟୁଟ୍ୟୁବରେ ଆଉ ଫେସବୁକରେ ମନିଟାଇଜ୍ କରିକରି ପଇସା କମା ହେସି, ଏଡ୍ ଆଇସି, ଡଲାର ବନସି, ସେନ୍ତା ଆପଣମାନକେ ଇନଷ୍ଟାଗ୍ରାମରେ ଦେଖବାର୍ ଲାଗି ନାଇଁ ମିଲେ। ତ ଇନଷ୍ଟାଗ୍ରାମରେ ପଇସା କମାବାର୍ ଲାଗି ହେଲେ ଆପଣମାନକେ ବୁଦ୍ଧି ଖଟାବାକ୍ ପଡ଼ବା, ଦିମାଗ ଲଗାବାକ୍ ପଡ଼ବା। ତ ଆପଣମାନକେ ମନିଟାଇଜର ଅପସନ୍ ଆପଣମାନକେ ଦେଖବାର୍ ଲାଗି ନାଇଁ ମିଲେ, ଠିକ୍ ଅଛେ। ତ ଇନେ ଆପଣମାନକେ ଇନଷ୍ଟାଗ୍ରାମରେ ପଇସା କମାବାର୍ ଲାଗି ଦୁଇ ତିନିଟା ଟ୍ରିକ୍ ଫଲୋ କରବାକ୍ ପଡ଼ବା। ତ କେନ୍ତା କରି ପଇସା କମାବେ, ଚାଲ ଇ ଭିଡିଓରେ ବତଉଛେଁ। ତ ସବସେ ପହଲା ତ ଆପଣମାନକେ କାଣା କରବାକ୍ ପଡ଼ବା, ଗୋଟେ ଆପ୍ଲିକେସନକେ ଡାଉନଲୋଡ୍ କରବେ ପ୍ଲେ ଷ୍ଟୋରରୁ, ଠିକ୍ ଅଛେ। ଭିଡିଓକେ ଧ୍ୟାନ ସେ ଦେଖ, ଲାଷ୍ଟ ତକ୍ ଦେଖ, ସବୁ କିଛି ଆପଣମାନେ ପଇସା କମାବାର ଟେକ୍ନିକ୍ ଜାନି ପାରବ, ଠିକ୍ ଅଛେ। ତ ଇନେ କାଣା କରମା, ଆମେ ପ୍ଲେ ଷ୍ଟୋରରୁ ଗୋଟେ ଆପ୍ଲିକେସନକେ ଡାଉନଲୋଡ୍ କର୍ମା। ତ ଆପ୍ଲିକେସନର ନାଁ ହଉଛେ ୟର୍ନ କରୋ। ୟର୍ନ କରୋ ଆପଣମାନେ ସର୍ଚ୍ଚ କରି କରି ଇ ଆପ୍ଲିକେସନକେ ପ୍ଲେ ଷ୍ଟୋରରୁ କାଣା କରବେ, ଡାଉନଲୋଡ୍ କରିନେବେ, ଦେଖିପାରୁଥିବେ। ତ ଇ ଆପ୍ଲିକେସନ ହଉଛେ ଏଫିଲିଏଟ୍ ମାର୍କେଟିଂ। ତ ଦେଖିପାରୁଥିବେ, ବହୁତ ସାରା ଲୋକ୍ ଆଜିକାଲି ଅନଲାଇନରେ ସବୁ ଖରିଦଦାରୀ କରୁଛନ୍। ଡ୍ରେସ୍ ହେଲା, ଫ୍ୟାସନ୍ ଜିନିଷ୍, ଯେତେ ବି ଜିନିଷ୍ ହେଲା, ବେଶୀ କରି ଅନଲାଇନରେ ଘିନା ବିକା ଚାଲିଛେ, ଅର୍ଡର କରବାର୍ ଚାଲିଛେ। ତ ସେ ଫାଇଦା ନେଇକରି ଆପଣମାନେ କାଣା କରବେ, ବହୁତ ସାରା ପଇସା କମେଇ ପାରବେ ଇନଷ୍ଟାଗ୍ରାମରୁ। ଦେଖ, କେନ୍ତା କରି କମାବେ, ସେଟା ବି ସବୁ କିଛି ବତାମି ଇ ଭିଡିଓରେ, ଠିକ୍ ଅଛି। ତ ସବସେ ପହଲା ଇ ଆପ୍ଲିକେସନକେ ଡାଉନଲୋଡ୍ କରିନେବ। କରିନେଲା ପରେ ଇ ଆପ୍ଲିକେସନକେ ଯେନ୍ତା ଆପଣମାନେ ଓପନ୍ କରବେ, ଠିକ୍ ଅଛି। ତ ଇ ପ୍ରକାରେ ଓପନ୍ କରବେ ଆର୍ ମୋବାଇଲ୍ ନମ୍ବର ଦେଇକରି ଆପଣମାନେ କାଣା କରବେ, ରେଜିଷ୍ଟର କରିନେବେ, ଠିକ୍ ଅଛି। ତ ମୁଇଁ ତ ଇଟା ରେଜିଷ୍ଟର କରିନେଇଛେ, ଦେଖିପାରୁଥିବେ, ତିନ୍ ଲାଇନ୍ରେ ଆପଣମାନକେ ମୋବାଇଲ୍ ନମ୍ବର ମାଗବା। ତ ମୋବାଇଲ୍ ନମ୍ବର ମାଗଲେ OTP ଦେଇକରି କାଣା କରବେ, ରେଜିଷ୍ଟର ଆକାଉଣ୍ଟ ବନେଇ ନେବେ। ତ ଆକାଉଣ୍ଟ ବନାଲା ପରେ ଇନେ କେନ୍ତା କରି ପଇସା କମାବେ, ତ ଇ ଆପ୍ଲିକେସନରୁ କେନ୍ତା କରି ଏଫିଲିଏଟ୍ ମାର୍କେଟିଂ କରି କରି ପଇସା କମେଇ ପାରବେ, ଆପଣମାନକେ ବତଉଛେଁ। ତ ସବସେ ପହଲା ତ ଆପଣମାନେ ଫ୍ଲିପକାର୍ଟରୁ ଯଦି ଆପଣମାନେ କୌଣସି ସାମାନ ଅର୍ଡର କରବେ ବୋଲେ ବି ଆପଣମାନକେ ପଇସା ମିଲବା। ଦେଖିପାରୁଥିବେ, ସବସେ ପହଲା କାଣା କରବେ, ଫ୍ଲିପକାର୍ଟ ଆପ୍ଲିକେସନକେ ଓପନ୍ କରବେ। ଯଦି ନାଇଁନ ବୋଲେ ଫ୍ଲିପକାର୍ଟ ଆପ୍ଲିକେସନକେ ବି ଇନ ରେଜିଷ୍ଟର କରିନେବେ। ତ ଇନେ ଦେଖିପାରୁଥିବେ, ଯେକୌଣସି ସାମାନ ବି ଆପଣମାନକେ ସେଲ୍ କରବାର ଅଛି, ଠିକ୍ ଅଛି। ତ ଲୋକକେ ଯେନ୍ଟା ପସନ୍ଦ ଆସୁ, ଆଜିକାଲି ଯେନ୍ ଫ୍ୟାସନ୍ ଡିଜାଇନ୍ ମାନେ ସବୁ ଲୋକକେ ପସନ୍ଦ ଆଏସି, ଠିକ୍ ଅଛି। ମନେକର ମୁଇଁ ଇ ଯେନ୍ ଟ୍ରାଇପୋଡ଼, ଠିକ୍ ଅଛି, ଇ ଟ୍ରାଇପୋଡ଼ଟାକେ ମୁଇଁ ସିଲେକ୍ଟ କରି ନଉଛେଁ। ତ ଇ ପ୍ରକାରେ ଏନ୍ତା ସିଲେକ୍ଟ କରବେ, ଠିକ୍ ଅଛି। ସିଲେକ୍ଟ କରବେ ଆର୍ କାଣା କରବେ, ଇନ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଦେଖିପାରୁଥିବେ, ଇନ ସେୟାରର ଅପସନ୍ ମିଲବା, ଠିକ୍ ଅଛି। ଦେଖିପାରୁଥିବେ, ଇନ ସେୟାରର ଅପସନ୍ ମିଲବା, ଇନ କାଣା କରବେ, ସେୟାରରେ କ୍ଲିକ୍ କରିଦେବେ। ତ ସେୟାରରେ କ୍ଲିକ୍ କଲା ପରେ ଦେଖିପାରୁଥିବେ, ଇନେ କପି ଲିଙ୍କର ଅପସନ୍ ମିଲବା। ଦେଖିପାରୁଥିବେ, ଲିଙ୍କକେ କାଣା କରବେ, କପି କରିଦେବେ। ତ ଲିଙ୍କକେ କପି କରିଦେମା, କପି ହେଇଗଲା। କପି ହେଲା ପରେ କାଣା କରବେ, ଇନେ ପଲେଇ ଯିବେ ୟର୍ନ କରୋ ଆପ୍ଲିକେସନକେ। ତ ଦେଖିପାରୁଥିବେ, କେନ୍ ଆଡ଼େ ଗଲା ୟର୍ନ କରୋ ଆପ୍ଲିକେସନ୍, ଠିକ୍ ଅଛି। ତ ଦେଖିପାରୁଥିବେ, ୟର୍ନ କରୋ ଆପ୍ଲିକେସନକେ ପଲେଇ ଯିବେ। ତ ଇ ଲିଙ୍କକେ କପି କରିଦେବେ, ଫ୍ଲିପକାର୍ଟର କି ମୈନ୍ତ୍ରାର କି ଆମାଜନର, ଯେକୌଣସି କମ୍ପାନୀର ଯେନ୍ ଅର୍ଡ଼ର ଅନଲାଇନ୍ ୱେବସାଇଟ୍ର କି ବହୁତ ସାରା ଆପଣମାନକେ ଫ୍ଲିପକାର୍ଟ, ଆମାଜନ, ମୈନ୍ତ୍ରା ଦେଖବାର୍ ଲାଗି ମିଲିଯିବା। ସେ ଆପ୍ଲିକେସନକେ ଯାଇକରି ଲିଙ୍କକେ କପି କରବେ। କପି କଲା ପରେ ଦେଖିପାରୁଥିବେ, ଇନେ ଆପଣମାନକେ ମେକ୍ ଲିଙ୍କ ବୋଲିକରି ଅପସନ୍ ମିଲବା, ଦେଖିପାରୁଥିବେ, ମେକ୍ ଲିଙ୍କ, ଠିକ୍ ଅଛି। ତ ଇ ମେକ୍ ଲିଙ୍କରେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଯେନ୍ ଲିଙ୍କକେ ଆପଣମାନେ କପି କରିଛନ୍, ଠିକ୍ ଅଛି, ସେ ଲିଙ୍କକେ କାଣା କରବେ, ଇନେ ପେଷ୍ଟ କରିଦେବେ, ଠିକ୍ ଅଛି। ତ ଚାଲ, ମୁଇଁ ଲିଙ୍କକେ ପେଷ୍ଟ କରିଦଉଛେଁ। ଲିଙ୍କକେ ପେଷ୍ଟ କଲା ପରେ ଲିଙ୍କ ଆସିଯିବା। ତାର୍ ପରେ ଇନ ମେକ୍ ପ୍ରଫିଟ୍ ଲିଙ୍କରେ କ୍ଲିକ୍ କରିଦେବେ। ତ ଯେନ୍ତା ମେକ୍ ପ୍ରଫିଟ୍ ଲିଙ୍କରେ କ୍ଲିକ୍ କରିଦେବେ, ଗୋଟେ ନୂଆ ଲିଙ୍କ ବନିକରି ଆସିଯିବା, ଠିକ୍ ଅଛି। ତ ଦେଖିପାରୁଥିବେ, ଗୋଟେ ଲିଙ୍କ ଆସିଯାଇଛେ। ତ ଇ ଲିଙ୍କ୍କେ ଆପଣମାନେ କାଣା କରବେ, ଫିର୍ ସେ କପି କରବେ, ନାଇଁ ହେଲେ ସେୟାର କରବେ। ଇଟା ହଉଛେ ଆପଣମାନଙ୍କର ପ୍ରଫିଟ୍ ଲିଙ୍କ୍, ଦେଖିପାରୁଥିବେ ଇନ ପ୍ରଫିଟ୍ ଲିଙ୍କ୍। ଇ ଲିଙ୍କ୍କେ ଯଦି ଆପଣମାନେ ଇନଷ୍ଟାଗ୍ରାମରେ ଷ୍ଟୋରିରେ ଦେଇକରି ଆପଣମାନେ ଲିଙ୍କ୍ ଦେବେ, ଆର୍ ସେ ଲିଙ୍କ୍ରୁ ଯେ ବି ଆପଣମାନକେ ଅର୍ଡ଼ର କରବା, ତାର୍ ସାମାନ ଅର୍ଡ଼ର କରବା ବୋଲେ ଆପଣମାନକେ କମିଶନ୍ ମିଲିଯିବା। ତ କେତେ ପରସେଣ୍ଟ? 8% ତକ୍ ଆପଣମାନକେ କମିଶନ୍ ମିଲିଯିବା। ଇନେ ଦେଖିପାରୁଥିବେ ଇଆଡ଼େ। ତ ଇନେ ଦେଖିପାରୁଥିବେ, ଆପଣମାନକେ 8% ତକ୍ କମିଶନ୍ ମିଲିଯିବା। ଯଦି 8%, 10% ତକ୍ ବି ଆପଣମାନକେ କମିଶନ୍ ମିଲିଯିବା, ଠିକ୍ ଅଛି। ତ ଇନଷ୍ଟାଗ୍ରାମକେ ଗଲା ପରେ ଦେଖିପାରୁଥିବେ, ଇନ କାଣା କରବେ ଆପଣମାନେ, ଇନ ଷ୍ଟୋରିରେ କ୍ଲିକ୍ କରିଦେବେ, ଠିକ୍ ଅଛି, ଷ୍ଟୋରି। ତ ଇନେ ଦେଖିପାରୁଥିବେ, ଷ୍ଟୋରିରେ ଇନ କ୍ଲିକ୍ କରବେ ପ୍ଲସ୍ର ଆଇକନ୍ରେ ବୋଲେ ଇନେ ଷ୍ଟୋରି ଦେବା ଅପସନ୍ ମିଲିଯିବା, ଠିକ୍ ଅଛି। ତ ଦେଖିପାରୁଥିବେ, ଇନେ ମୁଇଁ ଇମେଜ୍, ପହଲା ତ ଇମେଜ୍ ମୁଇଁ ଯେନ୍ ଅର୍ଡ଼ର, ଯେନ୍ ସାମାନର ମୁଇଁ ସେଲ୍ କରବାର ଅଛି, ସେ ସାମାନକେ ପହଲା ଇମେଜ୍ ମୁଇଁ ସ୍କ୍ରିନସଟ୍ ନେଇ ନେମି। ସ୍କ୍ରିନସଟ୍ ନେଲା ପରେ ଦେଖିପାରୁଥିବେ, ଇନେ କାଣା କରବେ ଆପଣମାନେ, ଇନେ ଆପଣମାନକେ MRP ଦେବାକେ ପଡ଼ବା, ଠିକ୍ ଅଛି, ଲେଖବାକେ ପଡ଼ବା କେତେ କାଣା ରେଟ୍ ଇନ। ଟ୍ରାଇପୋଡ଼, ଠିକ୍ ଅଛି, TRI tripod ବୋଲିକରି ଲେଖବାକେ ପଡ଼ବା। ତାପରେ କେତେ କାଣା ପଇସା ଇନେ ଲେଖବାକେ ପଡ଼ବା, ଠିକ୍ ଅଛି। 300 ହଉ, 400 ହଉ, ତାର୍ ରେଟ୍ ଯେତେ ଟଙ୍କା ବି ହେଉଥାଉ, ସେ ରେଟ୍ ଆପଣମାନକେ ଇନ ଲେଖବାକେ ପଡ଼ବା। ତ ଚାଲ, ମୁଇଁ ଇନେ ରେଟ୍ ଲେଖି ଦଉଛେଁ 300। ତାରପରେ ଡନ୍ କରିଦଉଛେଁ। ଦେଖିପାରୁଥିବେ, ଏଇ ପ୍ରକାର ରେଟ୍ ଲେଖିଦେବେ, ଓନ୍ଲି ଯାଣା ବି ଲେଖିଦେବେ। ତାରପରେ ଆପଣମାନକେ ଇନ ଅପସନ୍ ମିଲବା, ଷ୍ଟିକର୍ର ଅପସନ୍ ଦିଶୁଛେ, ଦେଖିପାରୁଥିବେ। ଇ ଷ୍ଟିକର୍ର ଅପସନ୍ରେ କ୍ଲିକ୍ କରବେ। ତ ଷ୍ଟିକର୍ର ଅପସନ୍ରେ କ୍ଲିକ୍ କଲା ପରେ ଇନେ ଆପଣମାନକେ ଲିଙ୍କ୍ର ଅପସନ୍ ମିଲବା, ଇନ ଲିଙ୍କ୍ ଦେଖିପାରୁଥିବେ, ଲିଙ୍କ୍, ଠିକ୍ ଅଛି। ଲିଙ୍କ୍ରେ କ୍ଲିକ୍ କରିଦେବେ। ଲିଙ୍କ୍ରେ କ୍ଲିକ୍ କରିକିରି ସେ ଲିଙ୍କ୍କେ କାଣା କରବେ, ସେ କପି କଲା ଲିଙ୍କ୍କେ ଇନ ପେଷ୍ଟ କରିଦେବେ, ଠିକ୍ ଅଛି। କିମ୍ବା ସେୟାର, ସେ ଯେନ୍ ପ୍ରଫିଟ୍ ଲିଙ୍କ୍, ଅର୍ନ କେରୋର ପ୍ରଫିଟ୍ ଲିଙ୍କ୍ ଇନେ କାଣା କରବେ, ଇନ ପେଷ୍ଟ କରିଦେବେ, ଠିକ୍ ଅଛି। ତ ଇନ ମୁଇଁ ପେଷ୍ଟ କରିଦଉଛେଁ। ପେଷ୍ଟ କରିଦେଲା ପରେ ଇନ କାଣା କରବେ, ଇନେ ତାର୍ ନାଁ ଦେଇଦେବେ, ଯେନ୍ଟା ବି ଅଛି, TRI tripod ବୋଲିକିରି, ଠିକ୍ ଅଛି। ତାପରେ ଡନ୍ରେ କ୍ଲିକ୍ କରିଦେବେ। ତାପରେ କାଣା କରବେ ଆପଣମାନେ, ଷ୍ଟୋରିଟାକେ କାଣା କରବେ, ସେୟାର କରିଦେବେ। ତ ଷ୍ଟୋରିଟାକେ ସେୟାର କରିଦେଲା ପରେ କେନ୍ତା ଦେଖିପାରୁଥିବେ, ଏନ୍ତା ସେୟାର କରିଦେବେ, ଠିକ୍ ଅଛି। ମୁଇଁ ସେୟାର କରିଦଉଛେଁ। ତ ଇନ ଦେଖିପାରୁଥିବେ, ଷ୍ଟୋରି ଅପଲୋଡ଼ ହେଇଗଲାନ, ଇ ପ୍ରକାର ଆପଣମାନକେ ଦେଖବାର୍ ଲାଗି ମିଲିଯିବା, ଠିକ୍ ଅଛି। ତ ଇନ କାଣା କରବେ, ଇନ ଯେନ୍ ଟ୍ରାଇପୋଡ଼ର ଯେନ୍ ଲିଙ୍କ୍ ଦେଖିପାରୁଥିବେ, ଇନ ଆସିଯାଇଛେ। ତ ଇଟା ଟ୍ରାଇପୋଡ଼ ଲିଙ୍କ୍। ଇନ କାଣା କରବେ ଆପଣମାନେ, ମେକ୍ ଲିଙ୍କ୍ କି କାଣା ଗୁଟେ ଆପଣମାନେ ଦେଇ ବି ପାରବେ, ଠିକ୍ ଅଛି। ଏନ୍ତା ପ୍ରକାରେ ଆପଣମାନକେ ଇନେ କ୍ଲିକ୍ କରବାକେ ପଡ଼ବା। ଇନେ ଯେତେବେଲେ କ୍ଲିକ୍ କରବେ ବୋଲେ ଡାଇରେକ୍ଟ ଆପଣଙ୍କର ଯେନ୍ ପ୍ରଡ଼କ୍ଟ ନେକେ ନେଇଯିବା, ଠିକ୍ ଅଛି। ଇନେ ମୁଇଁ କ୍ଲିକ୍ କରିଦଉଛେ, ଦେଖିପାରୁଥିବେ। ଇ ଭିଜିଟ୍ ଲିଙ୍କ୍ରେ ଯଦି ମୁଇଁ କ୍ଲିକ୍ କରମି ବୋଲେ ସିଧା ଦେଖିପାରୁଥିବେ, ଯେନ୍ ଟ୍ରାଇପୋଡ଼ ଯେନ୍ଟା ଫ୍ଲିପକାର୍ଟରୁ ଏଟା ସ୍କ୍ରିନସଟ୍ ନେଇଥିଲି, ସେୟାର ମାରିଥିଲି, ଇନ ଡାଇରେକ୍ଟ ନେଇଯିବା। ଆର୍ ଇନୁ ଯଦି ଯେତେ ଜଣ ବି ଅର୍ଡ଼ର କରୁଛନ୍ ବୋଲେ ଆପଣମାନକେ 8%ରୁ 10% ତକ୍ କାଣା ମିଲବା? କମିଶନ୍ ମିଲବା, ଠିକ୍ ଅଛି। ତ କମିଶନ୍, ଇ 8% କମିଶନ୍ ଯଦି 1000 ଲୋକରୁ ଯଦି 50 ଲୋକ୍ ବି ଆପଣଙ୍କର ଯଦି ସାମାନକେ ଘିନଲେ, ଅର୍ଡ଼ର କଲେ ବୋଲେ ସେନର୍ କମିଶନ୍ ଆପଣମାନକେ ମିଲିଯିବା। ତ ଇ ପ୍ରକାରେ ଇନଷ୍ଟାଗ୍ରାମରେ ଆପଣମାନେ ବହୁତ ସହଜରେ ଏଫିଲିଏଟ୍ ମାର୍କେଟିଂ କରି କରି ପଇସା କମେଇ ପାରବେ, ଠିକ୍ ଅଛି। ତ ଆଜିର୍ ଲାଗି ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ ଭଲ୍ ଲାଗଲା ବୋଲେ ଭିଡ଼ିଓକେ ଲାଇକ୍ କଲା ସାଙ୍ଗେ ସାଙ୍ଗେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ।